ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା କେନ୍ତା ଅଛନ୍ ସମସ୍ତେ? ଆଉ ଆଜି ହେଇଗଲାନ, ଆଜି କେନ୍ ବାର କେଁ? ଆଜି ଶନିବାର। ଶନିବାର, ମାମୁନ୍ ଆଜି ସକାଲୁ ସକାଲୁ ସ୍କୁଲ ଗଲାନ। ଆଉ ଆଜି ମୁଇଁ ହେଟା ପୂଜା ପୂଜି ସବୁ କଲି। ପୂଜା କଲି ବେଲକେ ଟିକେ ଟାଇମ୍ ଲାଗିଗଲା। ଟିକେ ମହାପୁରୁ ସବୁ ସଫା କଲି, ଟିକେ ମହାପୁରୁ ମାନଙ୍କୁ ସବୁ ପୁରା ଦୁବଲଟା ଫୁଲ୍ ଫୁଲା ହେଇକି ଟିକେ ଅସ୍କଟ ହେଇଯାଏସି, ଆଉ ଟିକେ ହେଟା ସଫା ସଫି କଲି। ଆଉ ପୂଜା ପୂଜି ସରଲା, ଏବେ ଏଟା ଆସଲି। ଆଉ ଫେର୍ ଆଉ ଗୋଟେ କାଣା, ପୁରା ଏନ୍ତା ଜୋରରେ ଭୋକ୍ କରୁଛେ ଇହାଦେ ନି କେଁ, କାଣା ଆଉ କହେମି। ତ ଇହାଦେ ମୁଇଁ କାଣା ପିଇସି ଯେ ଦେଖୁନ୍, ଚାଲୁନ୍ ଦେଖଉଛେଁ ଏଇଟା। ବେଲେ ମୁଇଁ ଯେନ୍ କାଲି ଯେନ୍ ଲଞ୍ଚ ଟାଇମ୍ରେ ଯେନ୍ ଖାଇଥିଲି, ଲଞ୍ଚରୁ ତାପରେ ଆଉ କିଛି ବି ନାଇଁ ଖାଇବାର୍। ବେଲେ ଇହାଦେ ପୁରାପୁରି ମୋର୍ ମୁଡ୍ ମୁଡ୍ ବୁଲାଲା ଭଲିଆ ଲାଗୁଛେ। ବେଲେ ନିକେ ଇହାଦେ ଏଇଟା ଟିକେ ପିଇସି, ଆଉ କାଣା ଜଲଖିଆ ଏଇଟା ଚନା ବୁତରେଇଛେଁ, ବୁତରେଇଥିଲି ବେଲେ ସିଝେଇଛେଁ, ବେଲେ ସେଟା ଖାଇମି, ଚାଟ୍ ବନେଇକରି ଖାଇମି। କେନ୍ତା ଗୋଟେ ମତେ ଲାଗୁଛେ ପୁରା ଆଜି। ଆଉ ଏଇଟା ଦେଖୁନ୍, ଏଇଟା ହଉଛେ ଚିଆ ସିଡ୍ସ, ଯେନ୍ଟା କି ରାତିରେ ମୁଇଁ ବୁତରେଇ ଦେଇଥିଲି, ତ ଏଇଟା ମୁଇଁ ପିଇମି ଇହାଦେ। ତାପରେ ଏଇଟା ଚନା, ଲାଲ୍ ଚନା, ଏଇଟା ମୁଇଁ ରାତିରୁ ବି ବୁତରେଇଥିଲି ଯେ ସିଝେଇ ଦେଇଛେଁ ବେଲେ ଆଉ ଟିକେ ସିଝେଇବା ତାହେଲେ। ପ୍ରେସର୍ ନି ସିଝେ, କେତେ ପ୍ରେସର୍ ଲଟକା କରମି ବୋଇଲି, ବେଲକେ ନାଇଁ, ଆଉ ଟିକେ ସିଝେଇବା। ଗୁଟେ ଗୁଟେ ସିଝି ଯାଇଛେ, ଦେଖୁନ୍, ଗୁଟେ ଗୁଟେ ସିଝି ଯାଇଛେ, ଆର୍ ଗୁଟେ ଗୁଟେ ନାଇଁ ସିଝି, ଗୁଟେ ଗୁଟେ ସିଝି ଯାଇଛେ ଏଇଟା। ବେଲେ ଏଇଟା ପିଇ ସାରିଲା ପରେ ଅଧା ଘଣ୍ଟା ଯିବା, ତାପରେ ଏଇଟା ଖାଇମି। କାଲି ନିକେ ମୁଇଁ ଏଇଟା ଦହି ବସେଇଥିଲି, ଆଉ କେନ୍ତା ମସ୍ତ ଦହି ବସିଛେ ଦେଖୁନ୍, ପୁରାପୁରି ଆଇସ୍କ୍ରିମ୍। ଆଉ ମୁଇଁ ନିକେ ମତେ ଘିନଲା ଦହି ବିଲକୁଲ ବି ଭଲ୍ ନାଇଁ ଲାଗେ। ମୁଇଁ ଘରର୍ ଦହି ହିଁ ୟୁଜ୍ କରସି। ଗୁରସ୍ ଆନିକରି ନିକେ, ଗୁରସ୍ ଦହି ନିଜେ ଘରେ ବସାସି। ଆଉ ସବୁ ଦେଖୁନ୍, दूध का दूध, ନାଇଁ, दही का दही और पानी का पानी ହେଇଯାଇଛେ ସବୁ। କେନ୍ତା ମସ୍ତ ଦହି ବସିଛେ, ପୁରା ଆଇସ୍କ୍ରିମ୍। ମସ୍ତ ଲାଗ୍ବା ଖାଇଲେ ପୁରା। ଆଉ ଇଆଡ଼େ ଇଟା ଗୁରସ୍ ଆନିଥିଲେ ଯେ ନିକେ ଗୁରସ୍ 2 ଦିନ୍ ହେଲାନ ଫୁଟେଇ ନାଇଁ ଥାଇ, ବେଲେ ଇଟା କାଲି ତ ହେଟା ଦୁଇ ପ୍ୟାକେଟ୍, ହେଟା ଇଟା ନିକେ ଦୁଇ ପ୍ୟାକେଟ୍ ବେଲେ 1 ଲିଟର, 1 ଲିଟରର ଦହି ଇଟା। ଆଉ ଇଆଡ଼େ ଇଟା ବାକି ମିଲ୍କି ମୁର ନିକେ ଦହି ବିଲକୁଲ ବି ନାଇଁ ବସାବି, ଓମଫେଡ଼ର ବସାବି, ଭଲ୍ ହେସି। ଆଉ ମିଲ୍କି ମୁର ଦହି ମତେ ଘେଁଲାଲା ଭଲିଆ ଲାଗ୍ସି କି ନି, ମତେ ଭଲ୍ ଏକା ନି ଲାଗେ। ଆଉ ଇଟା ମୁଇଁ ଚନା ଚାଟ୍ ବନାଲିନ, କାଙ୍କିର୍ ଉପରେ ନି ଥାଇ ତଲେ ଥିଲା, ତଲକେ ଯାଉଛେ ନେଇକରି ଇଟା, ଆଉ ତଲେ କାଙ୍କିର୍ ଗୁଟେ ଦେମି। ଆଉ ଇଟା ଇହାଦେ ମୋର୍ ବ୍ରେକଫାଷ୍ଟ ଅଛେ ଇହାଦେ ଇଟା। ତାପରେ ଫେର୍ ପଛେ କାଣା ଖାଇମି ଯେ କିଏ ଜାନେ। ବେଲେ ନିକେ, ଇହାଦେ ତ ମୁଇଁ ମେଡ଼ିସିନ୍ ଖାଉଛେଁ, ଯେନ୍ଟା କି ଆପଣମାନେ ଗଲା ସେ ଭିଡ଼ିଓ ମାନଙ୍କୁ ଦେଖିଥିବେ, ଡକ୍ଟର ନିକେ ଯେନ୍ ଯାଇଥିଲି, ମତେ 2 ମାସର ମେଡ଼ିସିନ୍ ଦେଇଛନ୍। ଆଉ ମେଡ଼ିସିନ୍ ଖାଉଛେଁ ଇଟା। ଆଉ ଦେଖୁଁ କାଣା ହଉଛେ ଯେ ଆଗକେ ନେଲେ ଭୁବନେଶ୍ୱର ଯିବାକେ ପଡ଼ବା ଲାଷ୍ଟରେ। ଆଜିର ଆମର୍ ରନ୍ଧା ବଢ଼ା ଦେଖୁନ୍, ଏଇଟା ହଉଛେ କଦଲୀ, ଫୁଲକୁବି ଆଉ କର୍ଲାର ଚିପ୍ସ। ଆଉ ଇମାନେ ତ ହେଟା ରୁଟି କି ବ୍ରେଡ଼ ଖାଇବେ, ବେଲେ ସେଥିର୍ ଲାଗି ନିକେ ଆମର୍ ସବୁ ତୁନ୍ ଶାଗ୍ ଆମର୍ ସବୁ ବହୁତ କମିଗଲାନ। ଭାତ୍ ତ ନିକେ ସେ ଗୁଟେ ପ୍ୟାକେଟ୍, ଆଗରୁ ଯେନ୍ତା ଚାଉଲ୍ ପୁରା ବସ୍ତା ବସ୍ତା ଆନିକି ରଖବାକେ ପଡୁଥିଲା, ଏବେ ନିକେ ଗୁଟେ ପ୍ୟାକେଟ୍ ପୁରା 2-3 ମାସ୍ ପଲେଇ ଯାଉଛେ। ଆଉ ଏଇଟା ଦେଖୁନ୍ କୁବି ଚିପ୍ସ, ଆରୁ ଏଇଟା ଦେଖୁନ୍ ସାଲାଡ୍ କରିଦେଇଛେଁ ଏଇଟା। ଆଉ ଏଇଟା ବିଟ୍ 8 ଦିନ୍, 8 ଦିନ୍ ନାଇଁ, ମାସେ ହେଇଗଲାନ। ବିଟ୍ ମାନେ ଆଠଟା ବିଟ୍ ଅଛେ, ବେଲେ ନିକେ ଏଇଟା ସାରିଦେମା ଏନ୍ତା କରି ହେଲେ ବୋଲୁଥିଲି ନାନୀକେ। ଆଉ ଏଇଟା ଲିଆ ବଡ଼ି, ଯେନ୍ଟା କି ସବୁ ରହିଯାଏସି ବଡ଼ି ଗୋଲ୍ ଗୋଲ୍ଟା ମାନେ ଡବା ଥି ଭରି ଦେଇକରି ଯେନ୍ ଲାଷ୍ଟଟା ମାନେ ରହିଯାଏସି, ସେଟା ପହଲା ସାରିଦେବାର୍ କଥା। ବେଲେ ହେଟା ଲିଆ ବଡ଼ି, ଆଉ ଏଇଟା ମେଥି ଶାଗ୍, ଆଉ ଏଇଟା ହଉଛେ ମୁଗ୍ ଦାଏଲ୍। ସବୁ ହେଥିର୍ ଲାଗି କମ୍ କମ୍ ରନ୍ଧା ହେଇଛେ। ମୁଇଁ ତ ଖାଏନି, ଇମାନେ ବି ଖାନ୍ନି, ଇଶା ବି ତାର୍ ବନେଇକରି ସେ ଖାଏସି। ବେଲେ ଏଇଟା ତଲର୍ ଲାଗି ଖାଲି। ହେଥିର୍ ଲାଗି ବି କମ୍, ଯେତେ ଦାଏଲ୍ ରାନ୍ଧଲେ ବି ନିକେ ଦାଏଲ୍ ବାଧ୍ୟ ସେ ଗିନେ ଉଗଲି ଯାଏସି, ବେଲେ ହେନ୍ତେ ହିଁ କେତେ ଡେଲି ଡେଲି ଫିକ୍ମୁ ବୋଲିକି ନି ଆଜି କମ୍ ରାନ୍ଧିଛୁଁ ସବୁ ଜିନିଷ୍ ପତର୍ ହେଟା। ଆଉ ଆଜି ଆୟୁଷ ବି ନି ଖାଏବାର୍ ନ, ମାଛ ମାଂସ ହେଲେ ଦେନେ ଖାଉଛନ୍, ଆର୍ ଆୟୁଷ ବି ସାଧା ଦିନ ମାନଙ୍କୁ ସେ ବି ନି ଖାଏବାର୍ ନ। ବେଲେ ଆମର୍ ଘରେ ପୁରା ଏନ୍ତା ଖାନା ପିନା, କିଏ କାଣା ଖାଉଛେ ଯେ ନିକେ କିଛି। ମାମୁନ୍ ଏନେ ଖାଇ ବସିଛେ, ସବୁ ଫିନିଶ୍ କର। ଆଉ ମୋର୍ ଖାନା ମୁଇଁ ବନାମି ଇହାଦେ, ବେଲେ ଇଶା କରିଦଉଛେ। ଓ ବେଟା, हाँ बेटा, मैम को नहीं भेजूंगी। मम्मी, 1 मिनट बंद कर दो। ଆଜି ମୁଇଁ ହେଟା ତ ଖାଇଲି, ସୋୟାବିନ୍ ଖାଇଲି, ଟିକ୍କା ବନେଇଥିଲି ବିନା ତେଲ୍‌ର। ଆଉ ଏଇଟା ନିକେ ଇମାନେ ଖାଇଲେ ବ୍ରେଡ଼୍, ବେଲେ ଟିକେ ଟିକେ ହେଟା ବଟର୍ ଦଉଥିଲି କି ନିକେ, ହେଟା ମୁଇଁ ସେକ୍ମି ଦିଅ ବଇଲେ ନିକେ, ନିଜେ ନିଜେ ସେକୁଛନ୍ ହେଟା। ଆଉ କେତେ କେତେ ବଟର୍ ଦେଇକରି ଖାଉଛନ୍। ବଟର୍ ଦେଲେ ତ ହେନ୍ତେ ହିଁ ବି ଭଲ୍ ଲାଗ୍‌ବା ଏକା, ବେଶୀ ତେଲ୍ ଘି ଗୁହା ନାଇଁ ଖାଅ ବୋଲଛେ। ଆଉ ଏଇଟା ଯେନ୍ ଭଜା ଟିକେ ତଲୁ ଯେନ୍ ଆନିଥିଲେ ନିକେ, ବସ୍ ହେତେ ନ। ମାମୁନ୍ ଲାଗି ଆନିଥିଲି ଦାଏଲ୍ ଭାତ୍ ଟିକେ, ଯେ ହେଟା ଭଜା ସେ ନି ଖାଏଲା, ଇଏ ତାଙ୍କୁ ଦେଇ ଦଉଛେଁ। ଆଉ ଶାଗ୍ ସୁଗି ବି କିଛି ବି ନି ଆନି। ଆଉ ହେଟା, ଏଇଟା ଶାଗୁ ପଣା ଦେଖୁନ୍, ଶାଗୁ ପଣା ପୁରା ବନେଇ ଦଉଛେଁ, ବନେଇକରି ଆଉ ଗୁଟେ ଗୁଟେ ଗ୍ଲାସ୍ ନିକେ ଦୁଇ ପହରେ ଏନ୍ତା ଖାନା ଖାଏସନ୍ ବେଲେ ଶାଗୁ ପଣା ଟିକେ ପିଇଲେ ଟିକେ ହେଲ୍ଦି ବି ଆଏ, ଆଉ ଟିକେ ପେଟ୍ ବି ଭରିକି ରହେବା ବୋଲିକରି ନିକେ ହେଟା ଶାଗୁ ପଣା ଗୁଟେ ଗ୍ଲାସ୍ ଆଉ ହେଟା ବ୍ରେଡ଼୍ ଚାର୍ ପିସ୍ ଖାଏବେ। ବେଲେ ଆମର୍ ଏନ୍ତା ଏକା ଖାନା ପିନା ଚାଲିଛେ। ଇଶା ଫେର୍ କାଣା ଖାଏବା ଯେ କେଜାନେ, ତାର୍ ସେ ଭାତ୍ ବନାବାର୍ ସେ ଖାଏବା। ମାମୁନ୍ ଖାଇସାରିଲାନ, ମାମୁନ୍ ହେଟା ତଲୁ ଦାଏଲ୍ ଭାତ୍ ଆନଲେ, ଦାଏଲ୍ ଟିକେ ହେଟା ଅଛେ ତାଲି ଇଶା ଖାଏବା ହେଟା। ବେଲେ ଏଇଟା ଆମର୍ ଲଞ୍ଚ ହେ, ମୁଇଁ ତ ଲଞ୍ଚ କରି ସାରିଲିନ, ଆଉ ତାଙ୍କର୍ ଲଞ୍ଚ ଇଟା ବନା ଚାଲିଛେ। ବେଲେ କେନ୍ ଦିନେ ଭୁଜା, କେନ୍ ଦିନେ ରୁଟି, କେନ୍ ଦିନେ କାଣା ଖାଏସନ୍, କିଛି ବି ଟେନସନ୍ ନାଇଁ। ଆଉ ଏଇଟା ଦେଖୁନ୍, ଇ ଶାଗୁ ପଣା ଏତ୍କି ଏଇଟା ଟିକେ ଓଲିଛେ ନିକେ, ଏତ୍କି ଟିକେ ହେଲେ ଖାଇଦିଅ ବେଲେ ନିକେ ନାଇଁ ବୋଲୁଛନ୍, ତଲର୍ ତଲର୍ ଶାଗୁ ମାନେ ରହିଯାଇଛେ। ବାକି ଏତେ ଟେଷ୍ଟି ଲାଗୁଥିଲା ହେ ପଣା ଯେ କାଣା ଆଉ କହେମି ପୁରା। ତାପରେ ନିକେ ଏଇଟା ନିକେ ସାଲାଡ୍ ଫେର୍ ବନେଇଛେଁ, ସାଲାଡ୍ ବନେଇଛେଁ। ଏଇଟା ଯେନ୍ ତଲୁ ଆନିଥିଲି ଟିକେ ନିକେ, ହେଥିରେ ଆଉ ଗୁଟେ କାକିର୍ ମିଶେଇ ଦେଇଛେଁ ବେଲେ ହେଟା ଲାଲ୍ ଦିଶୁଛେ ହେଟା। ଆଜି ନିକେ ମୋର୍ ତିନିଟା ପାର୍ସଲ୍ ଥରେକେ ଏକା ଆସିଛି। ଆଉ ଏଇଟା ଦେଖୁନ୍, ତିନିଟା, ଏଇଟା ଖୁଲ୍ଲିନ। ଆଉ ଏଇଟା ଗୁଟେ ମିନ୍ତ୍ରାରୁ ଆସିଛେ, ଆଉ ଦୁଇଟା ଏଇଟା ଫ୍ଲିପକାର୍ଟରୁ ମଗେଇଥିଲି। ଆଉ ଡ୍ରେସ୍ ମାନେ ଯଦି ଲିଙ୍କ୍ ଦରକାର ଅଛେ ବେଲେ ମତେ କମେଣ୍ଟ କରବେ। ଆଉ ଆଜିକାଲି ତ ନିକେ ଦେଖୁଥିବେ ଯେନ୍ ମାନେ ଭିଡ଼ିଓ, ସେନେ ନିକେ ମୁଇଁ ଯେନ୍ ଟ୍ୟାଗ୍ କରୁଛେଁ ନିକେ, ସେଟା ମାନେ ସେଥିରେ ବି ଯାଇକରି ଆପଣମାନେ ଶସ୍ତା ଶସ୍ତାର ସବୁ ଘିନି ପାରବେ। ଆଉ ଯାହାକେ ଜାଣା ଦରକାର ଲିଙ୍କ୍ ବେଲେ ନିକେ ମତେ କମେଣ୍ଟରେ କହେବେ ବେଲେ ମୁଇଁ ସେ ହିସାବରେ ସେ ପ୍ରଡ଼କ୍ଟ ମାନେ ଦେମି। ବେଲେ ଇଟା ଦେଖୁନ୍, ଇଟା ବି ବହୁତ ଶସ୍ତା ଅଛେ। ଶସ୍ତା ବେଲେ ଇଟା 450 କି 500 କି 550 ଅଛେ, ତାର ରେଟ୍ ଅଛେ। ଆଉ ନି ଖୁଲବାର୍ ତାଲି, ମୁଇଁ ଟିକେ ଇହାଦେ ଗୁଟେ ଜାଗାକେ ଯାଉଛେଁ କିନି, ବେଲେ ଟିକେ ହରବରରେ ଅଛେଁ, ଆସ୍ଲେ ଖୁଲମି। ଆଉ ଇଟା ମିନ୍ତ୍ରାର ଟିକେ ରେଟ୍ ପଡ଼୍ସି, ଆଉ ଟିକେ ଇଟା ଟିକେ ବ୍ରାଣ୍ଡେଡ଼ ଥିସି, ସେଥିର୍ ଲାଗି ବୋଲିକିରି ରେଟ୍ ଥିସି। ଆଉ ଇଟା ଦେଖୁନ୍, ଇଟା ତ କୁର୍ତ୍ତି ସେଟ୍ ଏକା, କୁର୍ତ୍ତି ସେଟ୍। ଆଉ ଆଗରୁ ନିକେ ମତେ ଏକ୍ସେଲ୍ ଲାଗୁଥିଲା, ଏକ୍ସେଲ୍‌ରୁ ନିକେ ଫେର୍ ଡବଲ୍ ଏକ୍ସେଲ୍ ମୁଇଁ ହେଇଗଲିନ। ବେଲେ ଆଗ ଡ୍ରେସ୍ ମାନେ ଯେନ୍ଟା ଟାଇଟ୍ ତ କରିଛେଁ, ଢିଲା ନି କରବାର୍ ନ, ବେଲେ ନିକେ ସେ ଏକ୍ସେଲ୍ ହେବାର୍ ଲାଗି ସେନେ ଟ୍ରାଏ କରବ, ଆଉ କେତେ ଖୁଲାମି ବୋଲଛେଁ। ବେଲେ ଇଟା ନିକେ ବଡ଼୍ ସାଇଜ୍‌ର, ମୁଇଁ ଯେନ୍ଟା ଜୁମ୍ବା ଯାଉଛେଁ, ବେଲେ ସେଟା ପିନ୍ଧିକିରି ଯିବାର୍ ଲାଗି ଟିକେ ଶସ୍ତା ଶସ୍ତାର ହେଟା ମଗେଇଥିଲି, ହେଥିର୍ ଲାଗି। ଆଉ ଆସ୍ଲେ ମୁଇଁ ଖୁଲମି, ରୁହ, ଖୁଲିକିରି ଗୁଟେ ଦେଖଉଛେଁ। ତ ଦେଖୁନ୍, ଏଟା ଡବଲ୍ ଏକ୍ସେଲ୍, ଡବଲ୍ ଏକ୍ସେଲ୍ ଲାଗିଗଲାନ। ମତେ ଏଲ୍ ବି ଲାଗୁଥିଲା, ଏଲ୍ ବି ଟିକେ ଜଷ୍ଟ ଟାଇଟ୍ ହଉଥିଲା, ଆଉ ପୁରା ଏକ୍ସେଲ୍ ତ ଢିଲା ହଉଥିଲା, ମତେ ପୁରା କେନ୍ତା ଲାଗିଯାଉଛେ। ଆଉ ଏବେ ଇଟା ଫେର୍ ଡବଲ୍ ଏକ୍ସେଲ୍‌କେ ପଲେଇ ଆସ୍ଲେ, ସବୁ ଡବଲ୍ ଏକ୍ସେଲ୍, ଡବଲ୍ ଏକ୍ସେଲ୍ ସବୁ ଇହାଦେ ପିନ୍ଧବାକେ ପଡୁଛେ। କେନ୍ତା କିସ୍ମତ୍। ଆଉ ଦେଖୁନ୍, ପିଓର କଟନ୍ ଏ। ଆସ୍ଲେ ଖୁଲମି। ତ କେନ୍ଟା ବେଶୀ ଭଲ୍ ଦିଶୁଛେ ଯେ ମତେ କମେଣ୍ଟ କରବେ। କାଲି ନିକେ ଗୁଟେ ଭଉଣୀଟେ ମତେ କମେଣ୍ଟ କରିଥିଲେ, ଆଉ ଇ ଯେନ୍ ମୁଇଁ ଫେସବୁକ୍‌ରେ ଦେଖିଥିବେ କି ଇନଷ୍ଟାରେ ଦେଖିଥିବେ ବୋଧେ, ବେଲେ ଇଟା ମୁଲେଠିର ଗୁଟେ ସିରମ୍‌ଟେ ମୁଇଁ ବନେଇଥିଲି, ଯେନ୍ଟା କି ବହୁତ ବଢ଼ିଆ ସତେ କାମ୍ ଦଉଛେ। ତ ଏଇଟା ମୁଇଁ ବନେଇକି ରଖିଛେଁ ଅଲରେଡ଼ି ଏତ୍କିଟେ, ବେଲେ ମୁଇଁ ଖାଲି ବତେଇ ଦଉଛେଁ କାଣା କାଣା ଜିନିଷ୍ ଦେଇଛେଁ ଯେ। ଏଇଟା ଦେଖୁନ୍, ଏଇଟା ମୁଲେଠିର ଷ୍ଟିକ୍ ମାନେ ଏନ୍ତା ବାଡ଼ି ବାଡ଼ି ଭଲିଆଟା ଆସ୍ବା। ଆଉ ଏଇଟା ମିଶୋ ହେଲା, ଆମାଜନ୍ ହେଲା କି ଫ୍ଲିପକାର୍ଟ ଯେନେ ହେଲେ ବି ମିଲିଯିବା। ମୁଲେଠି ମାରଲେ ନିକେ ଏଇଟା ମିଲିଯିବା। ଆଉ ତାର ପାଉଡ଼ର ବି ଦେଖୁନ୍ ମୁଇଁ ମଗେଇଛେଁ। ଏଇଟା ପାଉଡ଼ର, ଇଟା ବି ଗୁଟେ ମୁଇଁ ଫେସ୍ ପ୍ୟାକ୍ ଗୁଟେ ବତାମି। ଫାଷ୍ଟ ଇଟା ମୁଇଁ ବତେଇ ଦେସି। ବେଲେ ଏଇଟା ତ ହେଲା ମୁଲେଠି ହେଲା, କିଛି ବି ଜିନିଷ୍ ଖର୍ଚ୍ଚ କରବାର୍ ନିନ, ଘରେ ଯେନ୍ଟା ମାନେ ଅଛେ କି ନି, ଖାଲି ମୁଲେଠି ଆନବାର୍ ଅଛେ। ଏଇଟା ହଉଛେ ଗ୍ଲିସେରିନ୍, ଗ୍ଲିସେରିନ୍ ତ ସମସ୍ତଙ୍କର ଘରେ ଥିବା। ନଡ଼ିଆ ତେଲ୍, ନଡ଼ିଆ ତେଲ୍ ବି ସମସ୍ତଙ୍କର ଘରେ ଥିବା। ଆଉ ଏଇଟା ହଉଛେ aloe vera jail, aloe vera jail ବି ବହୁତ ଶସ୍ତା ଏ, ଯଦି ନିନ ବେଲେ ବି ଘିନି ଆନବ, କିଛି କଥା ନାଇଁ। ତ ଏନ୍ତା ଆମେ ଗୁଟେ କାଁଚର ଜାର୍ ଗୁଟେ ନେମା, ସଫାଟା, ଶୁଖାଟା, ଯେନ୍ତା ଉଦା ଉଦି ନାଇଁ ଥିବା। ଆଉ ସେନେ ନିକେ 1 ଚାମଚ, ମାନେ ଯେତେ କ୍ୱାଣ୍ଟିଟି ଯେତେ କମ୍ କମ୍ କରିକରି କରବାର୍ କଥା, ବେଶୀ ରହିଗଲେ ବି ଭଲ୍ ନି। ବେଲେ 1 ଚାମଚ ଦେମା ନଡ଼ିଆ ତେଲ୍, 1 ଚାମଚ ଦେମା ଏଇଟା ଏଲୋଭେରା ଜେଲ୍, ଆଉ ଏଇଟା 1 ଚାମଚ ଦେମା, ଆଉ ମୁଲେଠିର ତିନ୍ ଚାରିଟା ଷ୍ଟିକ୍ ଦେଇଦେମା। ଯେନ୍ତା କି ମୁଲେଠିର ଯେନ୍ ଷ୍ଟିକ୍ ମାନେ, ବାଡ଼ି ମାନେ ଯେନ୍ଟା ଅଛେ, ସେଟା ଯେନ୍ତା ଟିକେ ବୁତରିବା, ଯେନ୍ତା ଡୁବିକି ରହେବା ଟିକେ, ହେଲା। ଆଉ ସବୁ ଜିନିଷ୍କେ ଭଲସେ ମିକ୍ସ କରିକରି ଆଉ ଏଇଟାକେ ଆମେ ଖରାଥି ରଖିଦେମା 3ରୁ 4 ଦିନ ତକ୍ ପୁରା। ଇହାଦେ ତ ବହୁତ ବଢ଼ିଆ ଖରା ହଉଛେ। ଆଉ ଏଥିରେ ଆପଣମାନେ କାଁ କରିବେ କି, ଭିଟାମିନ୍ ଇ କ୍ୟାପସୁଲ୍ ଯେନ୍ ନି ମିଲସି, ଯେନ୍ତା ବାଲ୍ରେ ଲଗାସନ୍, ମୁହେଁ ଲଗାସନ୍, ସେ ଗ୍ରୀନ୍ ଗ୍ରୀନ୍ କଲର୍ର, ସେଟା ମୋର୍ ପାଖେ ଗୁଟେ ଷ୍ଟ୍ରିପ୍ ଆନିଥିଲି କେନେ ଇସା ରଖିଦେଇଛେ, ମୁଇଁ ନି ପାଇବାର୍, ହେଦିନ ଦେଖେଇ ଦେଇଥିତି। ବେଲେ ଭିଟାମିନ୍ ଇ କ୍ୟାପସୁଲ୍ ଦୁଇଟା, ସେଟା ଅପସନାଲ୍ ଏ, ପକାଲେ ବି ହେବା, ନି ପକାଲେ ବି ହେବା, ଏଇଟା ବହୁତ ବଢ଼ିଆ କାମ୍ ଦେସି। ତ ସେଟାକେ ସବୁକେ ମିକ୍ସ କରିକରି 3-4 ଦିନ ତକ୍ ଖରାରେ ଶୁଖେଇ ଦେଲା ପରେ, ତାପରେ ଏଇଟା ତାର୍ ଏନ୍ତା ହେଇଯିବା। ମୁଇଁ ଖୁଲିକି ଦେଖଉଛେଁ ରହ। ତ ଦେଖୁନ୍, ଏଇଟା ଏନ୍ତା ଇ ଷ୍ଟେଜ୍ ହେଇଯିବା। ସବୁ ଯେତେ ବି ମୁଲେଠିର ତାର୍ ସବୁ ଯେତେ ବି ତାର୍ ଗୁଣ ଅଛେ, ସବୁ ଏଥିରେ ଜେଲ୍ ଟାଇପ୍ର ହେଇଯିବା, ଦେଖିପାରୁଥିବେ। ତ ଏଇଟାକେ କେନ୍ତା କରି ଲଗାବାର ଅଛେ? ଏଇଟା ରାତିରେ ମୁହଁ ମୁହାଁ ସଫା କରିକରି ଧୋଇକରି ଏଇଟାକେ ନାଇଟ୍ କ୍ରିମ୍ ଯେନ୍ତା ଲଗାସନ୍ କି ନି, ସେନ୍ତା ଲଗାବାର ଅଛେ। ଆଉ ସକାଲେ ମୁହଁ ଧୋଇବାର ଅଛେ। ଏଇଟା କିଛି କରବାର ନାଇନ, ଟିକେ ନେଇକରି ଖାଲି ମୁହେଁ ସବୁଆଡ଼େ ଲଗେଇଦେବେ। ଆଉ ଏଇଟା ସକାଲେ ମୁହଁ ଧୋଇବେ। କିଛି ବି କରବାର ନାଇନ, ବହୁତ ବଢ଼ିଆ କାମ୍ ଦେସି। ଆଉ ଯାର୍ ଯାର୍ ପିଗମେଣ୍ଟେସନ୍ ବହୁତଟେ ହେଇଛେ, ଦାଗ ଧବ୍ବା ମୁହଁ ଯାକର ଯେ ହେଇଛେ କି ନି, ତ ଏଇଟା ବେଷ୍ଟ ମେଡ଼ିସିନ୍ ଏ। ଆପଣମାନେ ବି ଟ୍ରାଏ କରୁନ୍, ପଇସା ତ କିଛି ନାଇଁ ଲାଗବାର୍। ହେନ୍ତେ ହିଁ ହଜାର ହଜାର ଟଙ୍କା ଆମେ ସ୍କିନ୍ ସେ ଟ୍ରିଟମେଣ୍ଟ କଲା ବେଲେକେ ସାରି ଦଉଛୁଁ, ଡକ୍ଟରକେ ଦେଖଉଛୁଁ, କାହାର ବ୍ରଣ ହେଲା, କାହାର କଲା ଦାଗ ହେଲା, ସବୁ ଏଇଟା ମାନେ ଯେନ୍ଟା ଆମେ ଯେତେ ଖର୍ଚ୍ଚା କରୁଛୁଁ, ଏଇଟାକେ ଆପଣମାନେ ଟ୍ରାଏ କରି ଦେଖୁନ୍। ଆଉ ଗୁଟେ ବି, ଇଟା ତ ଗୁଟେ ହେଲା ସିରମ୍। ବେଲେ ଇଟା ତ ଗୁଟେ ହେଲା ସିରମ୍ ହେଲା, ଆଉ ଗୁଟେ ବି ମୁଇଁ ଫେସ୍ ପ୍ୟାକ୍ଟେ ଆପଣମାନଙ୍କୁ ବତାମି। ଏଇଟା ମୁଲେଠିର ତାର ପାଉଡର ଅଛି, ଇଜି ଫର୍ମ ଏ, କିଛି କରବାକେ ନାଇଁ ପଡ଼େ। ତ ଇଟା ତ ଗୁଟେ ହେଲା ସିରମ୍, ତାପରେ ଇଟା କିଛି କରବାକେ ନାଇଁ ପଡ଼େ। ଇଟା ଯାର ଅଏଲି ସ୍କିନ୍ ଥିବା ନି କେଁ, ସେମାନେ ଦହି ନି ଦେବେ। ଆମେ ଦହି ନେଇଛେଁ, ଦେଖୁନ୍, ଦହି ଆଉ ଇଟା ଦୁଇଟାକେ ମିକ୍ସ କରିକି ଖାଲି ମୁହଁ ଟିକେ ସଫା କରିକି ଲଗାବାର ଅଛେ। ଇଟା ଯେନ୍ ଟାଇମ୍ରେ ବି ଲଗାଲେ ବି ହେବା, ଯେନ୍ ଟାଇମ୍ରେ ବି ଲଗେଇ ପାରବେ ଏଇଟା। ଏଇଟା ଟାଇମିଂ କିଛି ବି ନି ସେ। ଆର୍ ଯାର୍ ଅଏଲି ସ୍କିନ୍ ଅଛେ କି ନି, ଯାର୍ ଅଏଲି ସ୍କିନ୍ ଅଛେ, ସେଟା ଆପଣମାନେ ଦହି ନି ଦେବେ, ଦହି ଜାଗାରେ ରୋଜ୍ ୱାଟର୍ ଦେବେ, ଯେନ୍ଟାକି ଆମର ଗୁଲାପ ଜଲ୍ ଦେବେ, ଲଗାବେ। ଆଉ ଏଇଟା ଦେଖୁନ୍, ଏଇଟା ବି ମୁଲେଠି ଗୁଣ୍, ଏଇଟା ପାଉଡର୍ ଏ। ତ ଏଇଟା ବି ଆରାମସେ ଆପଣମାନଙ୍କୁ ଫ୍ଲିପକାର୍ଟ, ଆମାଜନ୍, ମିଶୋରେ ମିଲିଯିବା। ତ ଇ ଜିନିଷଟା ଆପଣମାନେ ଟ୍ରାଏ କରୁନ୍। ଆଉ ସେ ଭଉଣୀକେ ବହୁତ ହେଲ୍ପ ହେଇଥିବା। ଆଉ ଯଦି କାଣା ଯଦି ବୁଝି ନି ପାରଲ ବେଲେ ମତେ ପ୍ଲିଜ୍ କମେଣ୍ଟ କରବ, ମୁଇଁ କହିଦେମି। ଆଉ ଏଇଟା ମୁଇଁ ଫେସ୍ ପ୍ୟାକ୍ ଲଗେଇଛେଁ, ଯେନ୍ଟାକି ବନେଇଥିଲି ଦହି ଆରୁ ମୁଲେଠି ପାଉଡର୍। ମିକ୍ସ କରବାର ଅଛେ, କିଛି କରବାର, ମୁହଁରେ ଲଗେଇ ଦେବାର ଅଛେ। ଆଉ ଏଇଟା 20 ମିନିଟ୍ ଛାଡ଼ିଦେମା, 20 ମିନିଟ୍ ପରେ ତାପରେ